ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନକୁ ଦେବୀ ଏମ୍ ରସୋଇକେ। ଆଜି ଆମେ ବନାମା ମୁଗ ଦାଲିର ହଲୱା। ଆପଣମାନେ ତ ମୁଗ ଦାଲିର ହଲୱାଟା ଖାଇଥିବେ, ଏନ୍ତା ପ୍ରକାରେ ଦିନେ ବନେଇକରି ଦେଖୁନ୍, ମୁଗ ଦାଲିର ହଲୱାଟା ବହୁତ ହି ଟେଷ୍ଟି ଲାଗ୍ବା। ମୁଗ ଦାଲି ହଲୱାକେ ଆପଣମାନେ ପୂଜା ପ୍ରସାଦରେ ବି ଚଢ଼େଇ ପାରବେ। ଚାଲୁନ୍ ଫିର୍ ବନାମା ମୁଗ ଦାଲିର ହଲୱାଟା। ଭିଡ଼ିଓଟା ଭଲ୍ ଲାଗ୍ବା ଯଦି ଚ୍ୟାନେଲ୍କେ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ଇନ ନେଇଯିମା ମୁଗ ଦାଲି। ମୁଇଁ ଇନ 120 ଗ୍ରାମ ମୁଗ ଦାଲି ନେଇଛେଁ। ମୁଗ ଦାଲିକେ ଆମେ ଇହାଦେ ବୁତରେଇ ଦେମା। ଇନ ଆମେ ଗରମ ପାଣି ଦେଇଦେମା ଆଉ ମୁଗ ଦାଲିକେ ବୁତରେଇ ଦେମା 2 ଘଣ୍ଟାର ଲାଗି। 2 ଘଣ୍ଟା ହେଲାନ, ଆମେ ଇହାଦେ ମୁଗ ଦାଲିକେ ଧୁଇଦେମା। ଆମେ ହାତରେ ଏନ୍ତା ଧୁଇଦେମା ବେଲେ ମୁଗ ଦାଲିର ଯେନ୍ କଲର୍ଟା ଥିବା ସେଟା ପଲେଇ ଯିବା। ଇନ ମୁଇଁ ମୁଗ ଦାଲିକେ ଭଲସେ ଧୁଇ ଦେଇଛେଁ, ମୁଗ ଦାଲିଟା ବୁତରି ଯାଇଛେ। ଆମେ ଇହାଦେ ଗ୍ରାଇଣ୍ଡରର ଜାର୍ ନେମା ଆଉ ମୁଗ ଦାଲିକେ ଗ୍ରାଇଣ୍ଡିଙ୍ଗ କରିଦେମା। ଜାର୍ରେ ଆମେ ମୁଗ ଦାଲି ବୁତଲାଟାକେ ଦେଇଦେମା ଆଉ ତାକେ ଗ୍ରାଇଣ୍ଡିଙ୍ଗ କରିଦେମା। ଆମେ ଇନ ମୁଗ ଦାଲିକେ ସୁଜି ଏତ୍କିରି ଆମେ ଦରଦରା ରଖ୍ମା। ମୁଇଁ ଇନ ମୁଗ ଦାଲିକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଇନ ଆମେ ପ୍ୟାନ୍ ନେମା, ପ୍ୟାନ୍କେ ଗ୍ୟାସ୍ରେ ବସେଇଦେମା। ଇନ ଆମେ ଘି ନେମା, ଘିକେ ଆମେ ପ୍ୟାନ୍ରେ ଦେଇଦେମା। ଘିଟା ଗରମ ହେଲାନ, ଇନ ଆମେ କାଜୁ ଆଉ ବାଦାମକେ ଭାଜିଦେମା। ଆମେ ଇନ ଗ୍ୟାସ୍ର ଫ୍ଲେମ୍ଟା ଲୋ ରଖ୍ମା। କାଜୁ ଆଉ ବାଦାମଟା ଭାଜି ହେଇଗଲାନ, ଆମେ ତାକେ ବେଶୀ ବେଲ୍ ତକ୍ ନାଇଁ ଭାଜୁ, ହାଲକା ଟିକେ ଭାଜ୍ମା। କାଜୁ ଆଉ ବାଦାମକେ ଗୁଟେ ପ୍ଲେଟ୍ରେ କାଢ଼ିଦେମା ଆମେ ଏନ୍ତା ଛାନି କରି। କାଜୁ ଆଉ ବାଦାମକେ ଗୁଟେ ପ୍ଲେଟ୍ରେ ମୁଇଁ ଅଲଗେଇ ଦେଇଛେଁ, ତାକେ ସାଇଡ଼୍ରେ ରଖିଦେମା। 2 ଚାମଚ ବାଗିର ଆମେ ସୁଜି ନେମା, ସୁଜିକେ ଆମେ ପ୍ୟାନ୍ରେ ଦେଇଦେମା। ହାଲକା ଟିକେ ସୁଜିକେ ଆମେ ଭାଜିଦେମା। ସୁଜିଟା ଭାଜି ହେଇଗଲାନ, ଯେନ୍ ମୁଗ ଦାଲିକେ ଗ୍ରାଇଣ୍ଡିଙ୍ଗ କରିକି ରଖିଥିଲା, ପ୍ୟାନ୍ରେ ଦେଇଦେମା ମୁଗ ଦାଲିକେ। ଆମେ ଇନ ଗ୍ୟାସ୍ର ଫ୍ଲେମ୍ଟା ଲୋ ରଖ୍ମା। ମୁଗ ଦାଲିକେ ଆମେ ଇହାଦେ ଭାଜିଦେମା। ମୁଗ ଦାଲିକେ ଆମେ ସେତେବେଲ୍ ତକ୍ ଭାଜ୍ମା, ଯେତେବେଲ୍ ତକ୍ ମୁଗ ଦାଲିରେ ବାସ୍ନା ନାଇଁ ଆସିଛେ। ମୁଗ ଦାଲିଟା କଲର୍ ଚେଞ୍ଜ ହେଲାନ, ଭାଜି ହେଇଗଲାନ ମୁଗ ଦାଲିଟା। ଆମେ ଇହାଦେ ଚିନି ଦେଇଦେମା। ମୁଇଁ ଇନ 100 ଗ୍ରାମ ଚିନି ନେଇଛେଁ। ଆପଣମାନେ ଯଦି ବେଶୀ ମିଠା ଖାଏସନ୍ ବେଲେ ବେଶୀ ଚିନି ଦେଇପାରବେ। ଚିନି ଦେଇକରି ଇହାଦେ ମୁଗ ଦାଲିକେ ଭାଜିଦେମା। ମୁଗ ଦାଲି ହଲୱାରେ ଦେବାର୍ ଲାଗି ଆମେ ଇହାଦେ ଫୁଡ୍ କଲର୍ଟା ବନାମା। ଇନ ଏତ୍କି ବାଗିର୍ ଫୁଡ୍ କଲର୍ ନେଇଯିମା, 1 ଚାମଚ କି 1.5 ଚାମଚ ପାଣି ନେଇଯିମା, ମିକ୍ସ କରିଦେମା ଏତାକେ। ଇହାଦେ ଆମେ ମୁଗ ଦାଲିରେ ଫୁଡ୍ କଲର୍କେ ଦେଇଦେମା ଆଉ ଚମଚରେ ମିକ୍ସ କରିଦେମା, ଯେନ୍ତା ଫୁଡ୍ କଲର୍ଟା ମୁଗ ଦାଲି ହଲୱାରେ ମିକ୍ସ ହେଇଯିବା। ଆମେ ଇହାଦେ ଗୁରସ୍ ନେଇଯିମା। ମୁଇଁ ଇନ 300 ଗ୍ରାମ ଗୁରସ୍ ନେଇଛେଁ। ମୁଗ ଦାଲିରେ ଦେଇଦେମା, ମିକ୍ସ କରିଦେମା। ଚମଚରେ ମିକ୍ସ କରତେ ଯିମା। ଇନ ଆମେ ଇହାଦେ ଯେନ୍ କାଜୁ ଆଉ ବାଦାମକେ ଭାଜିକି ରଖିଥିଲା, ହଲୱାରେ ଦେଇଦେମା ଆଉ ଚମଚରେ ଏନ୍ତା ମିକ୍ସ କରିଦେମା। ଆମେ ଇନୁ ଗ୍ୟାସ୍ର ଫ୍ଲେମ୍ଟା ଲୋ ରଖ୍ମା। ଏନ୍ତା ଚମଚରେ ମିକ୍ସ କରିତେଲ୍ ଯିମା ଆଉ ହଲୱାଟା ବନିତେଲ୍ ଯିବା। ମୁଗ ଦାଲିର ହଲୱାଟା ହେଇ ଆସ୍ଲାନ। ମୁଗ ଦାଲିର ହଲୱାଟା ଯଦି ହେଇଯିବା ବେଲେ ଏନ୍ତା ଚିପକେ ନାଇଁ ଆଉ। ମୁଗ ଦାଲିର ହଲୱାଟା ହେଇଗଲାନ। ଆମେ ଗ୍ୟାସ୍କେ ବନ୍ଦ କରିଦେମା। ମୁଗ ଦାଲି ହଲୱାଟା କେତେ ସୁନ୍ଦର ଆଉ ସ୍ୱାଦିଷ୍ଟ ବନିଛେ। ଆମେ ଖାଇବାର୍ ଲାଗି ଗୁଟେ ପ୍ଲେଟ୍ରେ ମୁଗ ଦାଲି ହଲୱାକେ ବାଢ଼ିଦେମା। ଖାଇବାର୍ ଲାଗି ରେଡ଼ି ହେଇଗଲା ମୁଗ ଦାଲି ହଲୱାଟା। ଆପଣମାନେ ବି ଘରେ ଏନ୍ତା ବନାବେ ମୁଗ ଦାଲି ହଲୱା, ଖାଇବେ ଆଉ କମେଣ୍ଟରେ କହିବେ କେନ୍ତା ଲାଗଲା ଯେ।